ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଦେଖୁନ୍, ଆଜି ନବରାତ୍ରିର 8 ନମ୍ବର ଦିନ, ଆଜି ଅଷ୍ଟମୀ, ଆଉ କାଲି ଅଛେ ନବମୀ, ରାମନବମୀ ବି ଅଛେ, ଆଉ ଆଜି ଶନିବାର ଅଛେ, ବେଲେ ଆମର ଆଜି ଲାଷ୍ଟ ପାଲି ଶନି ମେଲା। ତ ଆଜି ତ ଉଦ୍ୟାପନ, ଯେନ୍ଟାକି ବଡ଼ଭା, ଆଉ ଆଜି ହୋମ ହୁମା ହେଇକରି ପୂଜା ଆଜି ଟିକେ ଭଲସେ ହେବା ଲାଷ୍ଟ ପାଲି, ଯେନ୍ଟାକି ସମକୁ ହୋମ ହେବା ଲାଷ୍ଟ ପାଲି, ଆଜି ସର୍ବା ପୂଜା। ବେଲେ ସେଥିର୍ଲାଗି ଆଜି ବି ଅଛେ ଆର୍ କାଲି ମୋର୍ କନ୍ୟା ପୂଜନ ଅଛେ, ନବମୀ। ବେଲେ ଆଜି ଆର୍ କାଲି 2 ଦିନ ପୁରା ଭିଡ଼୍ ଭାଡ଼୍ ରହେବାର୍ ଅଛେ। ବେଲେ ଇଟା ଗାଧି ଗୁଧା କରି ଇଟା ପୂଜା ପୂଜି ସାରିଲିନ, ଜଲ୍ଦି ଟିକେ ତ ଗାଧି କରି ପୂଜା ସାରି ଦଉଛେଁ, ଇ ନବରାତ୍ର ଚାଲୁଛେ। ଆଉ ମାମୁନ୍ ବି ସକାଲୁ ସ୍କୁଲ ପଲେଇ ଯାଉଛେ ବେଲକେ କିଛି ଆର୍ କାମ୍ ନି ରହେବାର୍ ନ। ବେଲେ ତାର୍ କାମଟା ସେ ପଲେଇ ଗଲେ ନିକେ, ଇଆଡ଼େ ଗଧା ପଧା କରିକି ପୂଜା ପାଠ କରୁଛେ। ସେ ତ ଆସି ବି ସାରିଲାନ ମୁଇଁ ଭିଡ଼ିଓ ଷ୍ଟାର୍ଟ କଲା ବେଲକେ। ଆଉ ଆଜି ଶନିବାର, ତ ଆଜି 9 ବଜେନୁ ପଲେଇ ଆସଲାନ। ଭିତରେ ହେଟା ଦୁଇ ବହେନ୍ ଅଛନ୍, ଆରୁ ମୁଇଁ ହେଟା ବସିକରି ଭିଡ଼ିଓ ଟିକେ ଏଡ଼ିଟିଂ କରୁଥିଲି, କାଲିଟା ଯେନ୍ଟାକି ଆପଣମାନେ କାଲି ଦେଖିଥିବେ, ବେଲେ ସେଟା ଟିକେ ଯେନ୍ଟା କାଲି ଛାଡ଼ିଥିଲି, ବେଲେ ସେଟା ମୁଇଁ ଏଡ଼ିଟିଂ କରୁଛେଁ, ଆଉ ସେଟା ଆଜି ଭିଡ଼ିଓ ଛାଡ଼ମି। ବେଲେ ତାପରେ ଏଇଟା ମୋବାଇଲ୍ ଫୋବାଇଲ୍ ଟିକେ ଦେଖିକି ତାପରେ ଫେର୍ ରନ୍ଧାବଢ଼ା କରିଯିମା। ଆଉ ଆଜି ତ ମୋର୍ ତ ହେନ୍ତି ଉପାସ୍ ହେ, ନାନୀ ଘରେ ବି ଆଜି ଉପାସ୍ କରବେ, ତାକର୍ ଆଜି ଯେହେତୁ ଉଦ୍ୟାପନ ଅଛେ। ବେଲେ ନିକେ ମା ଘରେ ତ ନି ଆସବାର୍ ତେଲେ, ନି ହେଲେ ମା ଘରେ ଆସିଥିତେ। ଆଉ କାହା କାହାକେ ଡାକିଛନ୍ ଯେ କିଏ ଜାନେ, ସମସ୍ତଙ୍କୁ ତ ଡକା ଡକି ଫୋନ୍ କରମି ବୋଲୁଥିଲେ, ବେଲେ ହେଲେ ବି ତ ପାଖର୍ ପାଖର୍ ସମସ୍ତଙ୍କୁ ଡାକମୁ। ଆଉ ଚାଲୁନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍, ଆଉ ତଲକେ ଯିମା, କାଣା କାଣା ରନ୍ଧା ବଢ଼ା କରମୁ, ଫେର୍ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ହଁ, ମାର୍କେଟ ଟିକେ ବି ଯିବାର ଅଛେ, ଯେହେତୁ କାଲି ଦେଖୁନ୍, ସାମାନ ତ କେତେଟା ମୁଇଁ ଆମାଜନ୍ରୁ ମଗେଇଛେଁ, ବାକି କନ୍ୟା ପୂଜନର ଯେନ୍ଟା ଜିନିଷ୍ ଦେବାର୍ ଲାଗି ଛୁଆମାନଙ୍କର୍ ଲାଗି, ଆମର୍ ମାତାମାନଙ୍କର୍ ଲାଗି, କୁନୁ କୁନୁ ମାତାମାନେ ସମକୁ ଫୋନ୍ କରବାର୍ ଅଛେ। ତାପରେ ଯେ ଇଆଡ଼େ ଜିନିଷ୍ ପତର୍ ଘିନି ଯିବାର୍ ଅଛେ, ବେଲେ ମନ୍ଦିର୍ ବି ଟିକେ ଯିମି, ବେଲେ ସେଟା ହେଥିର୍ ଲାଗି ନିକେ ହେତେ 11, 11:30 ବଜେ ଆଡ଼େ ଯିମି ବୋଲି ଭାବିଛେଁ। ଦେଖୁନ୍ କାଣା ହଉଛେ ଯେ, ତ ଗଲେ ତ ମୁଇଁ ଭିଡ଼ିଓ ବନାମି ଏକା। ତ ଚାଲୁନ୍, କଣ୍ଟିନ୍ୟୁ ରହୁନ୍ ଭିଡ଼ିଓରେ। ଏଇଟା ସ୍କୁଲରୁ ମାମୁନ୍ ଆସି ବି ସାରିଲାନ, ତାର୍ ଏ ଡ୍ରେସ୍ ଫ୍ରେସ୍ ଟିକେ ଖୋଲି ଖୋଲା ଦେମି, ତାପରେ ଫେର୍ ଘେ ମାର୍କେଟ ଟିକେ ଯିବାର ଅଛେ। ଆଉ ଏଇଟା ପାଇ କର, ପାଇ କର ବୋଲୁଥିଲା। ଇହାଦେ ମୁଇଁ ଦେଖୁନ୍, ଇହାଦେ ବାଜଲାନ 11:30, 11:30 ବାଜଲାନ। ଆଉ ଇହାଦେ ମୁଇଁ ଯାଉଛେଁ ଦୁର୍ଗା ମନ୍ଦିର୍ ଟିକେ ଆଜି ଯିମି, ଦୁର୍ଗା ମନ୍ଦିର୍ ଯିମି। ଆଉ ନିକେ ଆଜି ଶନି ମେଲା ଅଛେ, ଶନି ମେଲାର ବି କେତେଟା ଜିନିଷ୍ ଘିନବାର୍ ଅଛେ। କାଲି ମୋର୍ କନ୍ୟା ପୂଜନ ଅଛେ, ସେଟା ବି ଘିନବାର୍ ଅଛେ। ଆଉ ଆଜି ଖିଚଡ଼ି ଖଟା ନାନୀ ବନାମି ବୋଇଲେ, ଆଉ ସମସ୍ତଙ୍କର୍ ଲାଗି, ଆଉ ଯେନ୍ ମାନେ ଉପାସ୍ ନି କରି, ଆଉ ଲେସୁନ୍ ଆଜି ଆଉ ଲଟକା ନି କରୁନ ଘରେ ବେଲେ। ତାପରେ ଏଇଟା ମୁଇଁ ଯାଉଛେଁ। ଆଉ ଖରା କେତେ କି ପ୍ରବଳ ଖରା ହଉଛେ ସେଠି, ସେଥିପାଇଁ ମାମୁନ୍ ହେଟା ନିକେ ମୁଇଁ ଯିମି, ଯିମି, ଯିମି ବୋଲିକିରି ପୁରା ମାର୍ ଲାଗିଲି କଥା। ତାକେ ଭୁର୍ତେ ଭୁର୍ତେ ଦେଖିଲି ନାଇଁ, ସେ ତ ମାନବାର୍ ଛୁଆ ନି ସେ। ବେଲେ ତାକେ ନେଇକି ଯାଉଛେଁ, ଗାଡ଼ି ଭିତରେ ବସିଥିବା ସେ, ଆରୁ ଖରା ଥିକିନ୍ କି ବାହାର କରିକି ନେମି। ମୋର୍ କେତେ କାମ୍ ଅଛେ ଆଜି ପୁରା। ଡେଲି ମାର୍କେଟ ଯିବାର ଅଛେ, ମିଠା ଆନବାର୍ ଅଛେ, ତାପରେ ଯେ ନି କହୁନ କେତେ କାମ୍ ଅଛେ। ଚାଲୁନ୍। ଓମ୍ରୁ କାଣା ଆନିମି କେଁ? ହଁ, ସେ ସମୋସା ଆନୁ। मम्मी, कार में बोर हो गई हूँ मैं। क्यों कार में बोर हो गई है? ଚଲୋ। ଏଟା ଦେଖୁନ୍, ଦୁର୍ଗା ମନ୍ଦିରରୁ ଆସ୍ଲା ପରେ ଫେର୍ ଘାଏ ଏଟା ସମଲେଇ ମନ୍ଦିର ପଲେଇ ଆସ୍ଲି। ଆଉ ମାମୁନ୍ ଗାଡ଼ିରେ ବସିଛେ, ଆରୁ ମୁଇଁ ଏନେ ସମଲେଇ ମା'କେ ଟିକେ ଦର୍ଶନ କରିକିରି ତାପରେ ଫେର୍ ଘାଏ ଯିମି। ଆଉ ମନ୍ଦିର ପୁରା ଖାଲି, ଆଉ ଇହାଦେ ଏଇଟା ବନ୍ଦ କରବେ ବୋଧେ କି କାଣା କରବେ ଯେ ସଫା ସୁତର ଚାଲିଥିଲା। ଆଉ ହେଟା ପର୍ଦା ଦେବାର ଠିକ୍ ଟାଇମ୍ରେ ପହଞ୍ଚିଲି, ନହେଲେ ନିକେ ମନ୍ଦିର ବନ୍ଦ କରିଦେଇଥିତେ। ତାପରେ ଏଇଟା ସବୁ ଯେନ୍ ନିକେ ସାମାନ ପତର, ଆଉ କାଲି କନ୍ୟା ପୂଜନ ଲାଗି ଏଇଟା ଅଲତା, ସିନ୍ଦୁର, ସବୁ ଏଇଟା ମେହେନ୍ଦି ମୁହୁନ୍ଦା ସବୁ ଜିନିଷ୍ ପତର ସବୁ ଘିନା ଘୁନି କଲି। ଆର୍ ମାମୁନ୍ ହେନେ ବସିଛେ ଏକା, ଗାଡ଼ିରେ ଏକା ବସିଛେ। ଆଉ ତାକେ ଖରାରେ ନି ଆ ବସେ ବଏଲି ହେଟା। ଆଉ ତାପରେ ଏଇଟା ଘିନି ଘୁନା କରି ମିଠା ଦୁକାନ ଟିକେ ଏଇଟା ପଲେଇ ଆସ୍ଲି ମିଠା ମୁଠି ନେବାର୍ ଲାଗି। ଆଜି ଆମର୍ ଶନି ମେଲାର୍ ଲାଗି ଆଉ କାଲି ଆମର୍ ପୂଜାର୍ ଲାଗି ମିଠା ମୁଠି ନେଇକରି ହେଟା ତୁନ୍ ଶାଗ୍ ଟିକେ ବି ଘିନଲି ହେଟା। ଆଉ ନିକେ ଇଟା ଆମେ ଫେର୍ ଇହାଦେ ଯିମୁନ। ଆଉ ଏନ୍ତା ଖରା ହଉଥିଲା ଯେ ନିକେ ମୁଡ୍ ମୁଡା ପୁରା ଗରମ୍ ହେଇଯିବା, ଯେନ୍ତା ଖରା ଯେ ନିକେ ନି କହନ। ପୁରା କେତେ ପ୍ରକାର ମିଠା ଅଛେ ଦେଖୁନ୍, ଦେଖିକରି ମନ୍ ଲାଗୁଛେ ଖାଇବାର୍ ଲାଗି ନା। ଆଜି ରନ୍ଧା ବଢ଼ା ବେଶୀ କିଛି ନି କରିନ, ନାନୀ ହେଟା ମୁଇଁ କରିଦେମିନ ବୋଇଲେ, ଆଉ ଗୋଟେ ଖିଚଡ଼ି ବନେଇ ଦେଇଛନ୍। ଦେଖୁନ୍, ସବୁ ପରିବା ଦେଇକରି ପୁରା ଲଦ ଲଦା କରି, ଆଉ ଟମାଟୋ ଖଟା କରାହେଇଛେ, ଆଉ ବଡ଼ି ଭଜା ହେଇଛେ। ଏଥିରେ ବଡ଼ି ଅଛେ, ଆର୍ ଅଲଗା କିଛି ନି ରାନ୍ଧି, ଏଇଟା ଏକା। ଆଉ ଆଜି ତ ନାନୀ ଦାଦା ବି ଉପାସ, ମୁଇଁ ବି ଉପାସ, ବାକି ଏଇଟା ମାନେ ସମସ୍ତେ ଯେନ୍ ମାନେ ଉପାସ ନି କରି ଖାଇବେ। ଆଉ ସିଆଡ଼େ ଏଟା ମାମୁନ୍ ଖାଉଥିଲା ଭାତ। ଲିଆ ପାକବାର ଅଛେ। ଏତେ ଜରି ଗୁଡ଼େ ଏଥର, ଖିଚଡ଼ି ଟିକେ ବନାମି ମଙ୍ଗଳବାର ଦିନେ। ମଙ୍ଗଳବାର ଦିନେ। ଲାଷ୍ଟ ମଙ୍ଗଳବାର। ଧନିଆ ପତର ଟିକେ ନେସି। ଗୁରୁବାର, ଶୁକ୍ରବାର ପଡ଼ବା। ଆଲୁ ତରକାରୀ ଟିକେ କାଲିରଟା ଅଛି। ଏଇଟା ମୁଇଁ ତାଙ୍କର୍ ଲାଗି ଖିଚଡ଼ି ଆନଲିନ, ଖିଚଡ଼ି ଆର୍ ଖଟା। ଖଟା ଗୁଟେ ହେଇଯାଇଛେ। ସକାଲେ ଏଇଟା ସିଙ୍ଗଡ଼ା ବରା କାଁକାଣା ଆନିଥିଲେ ଯେ କେନ୍ତା ଅବସ୍ଥା କରି କରି ଏଇଟା ଖାଇଛନ୍ ଦେଖ ତ। ଆଉ ଏଇଟା ବଡ଼ି ଅଛି। ଆଉ ଏଇଟା ମିଠା ମୁଠି ଯେନ୍ ଘିନି ଯାଇଥିଲି, ଆଉ ଇଶାର ଲାଗି ତାର୍ ଫେଭରେଟ୍ ଆନି ଦେଇଛେ, ଛୋଟ ଛୋଟ କଚୋଡ଼ି। ଆଉ ଇହାଦେ ଦହି ପାନି ଟିକେ ବନାମି, ଦହି ପାନି ଟିକେ ପିଇମି। ମୁଡ୍ କାନ୍ ବୁଲେଇ ଗଲାନ ରେ ପୁରା ସକାଲୁ। ଇହାଦେ ଏଟା ଫେର୍ ରନ୍ଧା ବଢ଼ା, ତୁନ୍ ଶାଗ୍ କଟା ବଛା କରମୁ। ରଖିଦେଇଛେ କେନ୍ ଡବା ଗୁଟେ ଥି। ଏଇଟା ଦେଖୁନ୍, ଏଇଟା ମୁଇଁ ଛାଚ୍ ବନାଲିନ, ଆଉ ଏଇଟା ନାନୀ ଲାଗି ଗିଲାସେ, ମୋର୍ ଲାଗି ଗିଲାସେ, ଆଉ ଏଇଟା ଇଶା ପିଇବା। ଆଉ ଏଇଟା ତାହାକୁ ଦେଇଦେମି ଯାଉଛେ। ଆଉ ସେ ବି ଆଜି ଉପାସ, ଶନିବାର ଲାଗି କରିଛନ୍। ମସ୍ତ ଟେଷ୍ଟି ବନେଇଛେଁ ପୁରା। 1000 ଟଙ୍କା। ଏଇଟା ମୁଇଁ ସୁଜି ସିମିଆ ଭାଜିକି ରଖଲିନ, ପନିର କଟା ହେଲାନ ଦେଖୁନ୍, ଇଆଡ଼େ ସୁଜି ଖିରି। ପନିର ଟିକେ। ନାନୀ ଇଆଡ଼େ ତରକାରୀ ବସେଇ ସାରିଲେଣି। ହଁ। ଆଉ ପୁରୀ ଲାଷ୍ଟରେ ବନାମୁ। ସ୍ନାନମ୍ ଆଜି ପାଇଁ ନର୍ମଦା ସିନ୍ଧୁ କାବେରୀ ଜଲେ ସନ୍ନିଧି ଭବ। କୁରୁକ୍ଷେତ୍ରେ ଗୟା ଗଙ୍ଗା ପ୍ରବାସେ ପୁଷ୍କରାଣି ଏତାନି ପୁଣ୍ୟତୀର୍ଥାନି ଗଙ୍ଗା ଜଲେ ସ୍ନାନ। ଖାଇବୁ? ହଁ, ଫୁଲ ଗୋଟେ। ଓଁ ଆଦ୍ୟ ଦେହେ ପୁଣ୍ୟ ଦେହେ ବିଶ୍ରୀତ୍ୟାନି ଭାରତ ଦେଶେ ଯୋଗ। ଅର୍ଘ୍ୟ। ବସ୍, ପାଣି। ବସ୍। ଓଁ ଶନୀଶ୍ଚରାୟ ୱାଟରମେଲନ୍ ଦଉଛି। ଅର୍ଘ୍ୟଂ ନମଃ। ରାହୁ ମହାଗ୍ରହ ଅର୍ଘ୍ୟଂ ନମଃ। କେତୁ ମହାଗ୍ରହ ଅର୍ଘ୍ୟଂ ନମଃ। ଚନ୍ଦନ। ଶ୍ରୀଗନ୍ଧଂ ଚନ୍ଦନ। ହଁ, ବେଟା। ଗାଢ଼େ ସୁମନୋହରଂ। ଇଆଡ଼େ ଏଇଟା ଦେଖୁନ୍, ଏଇଟା ମୁଇଁ ପୁରୀ ଛାନୁଛେଁ ବି, ବେଲୁଛେଁ ବି, ଆଉ ନାନୀ ତ ପୂଜାରେ ବସଲେନ, ଆଉ ପୂଜା ଚାଲିଛେ ବଢ଼ିଆ ସେ। ତାପରେ ଏଇଟା ଗରମା ଗରମ ପୁରୀ ବୋଲିକି ଲେଟ୍ରେ ଏଇଟା ମୁଇଁ ହେଟା କରୁଛେଁ ଏଇଟା। ଆଉ ଖିରି ତ ହେଲାନ ଏଇଟା, ଆଉ ତରକାରୀ ବି ହେଇଗଲାନ, ଆଉ ସୁଜି ଖିରି, ସୁଜି ଆଉ ଜଷ୍ଟ ଟିକେ ବାକି ସିମିଆ ମୁଠେ ବାକି ପକେଇ ଦେଇଛେଁ, ଆଉ ଭଲସେ ଖିରି ହେଇଛେ, ମସ୍ତ ଦିଶୁଛେ ତ, ଭଲ୍ ବି ଲାଗୁଥିବା। ଆଉ ଏଇଟା ଦେଖୁନ୍, ଇଆଡ଼େ ଏଇଟା ତରକାରୀ, ହାଁଡ଼ି ତରକାରୀ, ତରକାରୀର କ୍ୱାଣ୍ଟିଟି ସବୁବେଲେ ବେଶୀ। ଆଉ ଏଇଟା ତରକାରୀ ବି ହେଇଗଲାନ ମସ୍ତ, ପନିର ମିକ୍ସ ଭେଜ୍ ବାଲା ତରକାରୀ। ଆଉ ଏଇଟା ନାନୀ ରାନ୍ଧିଛନ୍ ମସ୍ତ କରି। ତ ସିଆଡ଼େ ତ ପୂଜା ଚାଲିଛେ, ଆଉ କିଛି ଇହାଦେ କାମ୍ ଧାମ୍ ନାଇନ। ଆଉ ନାନୀ ବି ଆସଲେନ ଇଆଡ଼େ। ତାପରେ ଇହାଦେ ପୂଜା, ଏଇଟା ବହି ପଢୁଛନ୍, ବହି ପଢି ସାରିଲା ପରେ ତାପରେ ହୋମ ହେବା, ହୋମ ହେଲେ ପୂଜା ସରଲା ଆଉ। ସବୁବେଲେ ଏକା, ତମେ ବସ୍ ଦେଖନି। ସାଞ୍ଜି, ସାଞ୍ଜି। ସାଞ୍ଜି ମୋର୍ ଫେଭରେଟ୍। ଧର ସେ ନିଅ, ତମେ ସାଞ୍ଜିକେ କହେବ ଭିଡ଼ିଓ ବନାଇବ। ଆଉ ଏଇଟା ଦେଖୁନ୍, ଏତେ ପୁରୀ ବନେଇ ସାରିଲିନ। ଆଉ ସିଆଡ଼େ ପୂଜା ଚାଲିଛେ। ଧନ୍ୟ। ଲିପଷ୍ଟିକ୍ ବିନା ଭଲ୍ ଦିଶବା ଭିଡ଼ିଓ, ତ ଲିପଷ୍ଟିକ୍ ଲଗାଲି, ଆଉ ଫେର୍ ଭିଡ଼ିଓ ବନାଲି। ଆଉ ପୁରୀ ବେଲି ବେଲିକେ ଛାନବାକେ ପଡୁଛେ। ଆଉ କମ୍ ଅଛେ, ଏତ୍କି ନ ଅଛେ। ମଙ୍ଗଳା ଠାକୁରାଣୀ ସ୍ୱାହା। ଓଁ ହନୁମାନାୟ ସ୍ୱାହାୟ ନମଃ। ରାମଚନ୍ଦ୍ରାୟ ସ୍ୱାହା, ଜୟ ବ୍ରହ୍ମା ରାମଚନ୍ଦ୍ରାୟ ସ୍ୱାହା। ଧୂପକାଠି ତ ଲଗେଇ ସରିଗଲାନ। ଧୂପକାଠି। ଦେବୀ ନିତ୍ୟାନଂ ପୁଣ୍ୟାହଂ ପୁଣ୍ୟାହଂ। ଝିଅ ପରେ। ନାଇଁ, ନାଇଁ, ବୋହୂ, ଆମେ ଦୁଇ ଜଣ ବୋହୂ। ବତ୍ସସ ଗୋତ୍ରସ୍ୟ କାଏଁ ନା? ରାଜେଶ୍ୱରୀ ଦେବୀଭ୍ୟୋ ପିତୃପିତାମହ ପିତା ପିତା ଗୋତ୍ରାଗ ମାତୃଗଣଭ୍ୟୋ 33 କୋଟି ଦେବାଦେବୀଭ୍ୟୋ ସନ୍ତୁଷ୍ଟୋ ସ୍ୱାହା। ଏଦଂ ସନ୍ତୁଷ୍ଟୋ ସ୍ୱାହା। ଫୁଲ ଟିକେ ଦିଅ। ମନ୍ତ୍ରହୀନଂ କ୍ରିୟାହୀନଂ ଭକ୍ତିହୀନଂ ଧନାର୍ଥନଂ ଜପ। ନମୋ ମନ୍ଦଗତେ ତୁଭ୍ୟଂ ଈଶାଶ୍ରୀ ନମୋ ନମଃ। ତପସ୍ୟାବଦାୟ ନିତ୍ୟେ ଯୋଗେଶ୍ୱରୀ ବଚ। ନମସ୍ତେ ଜ୍ଞାନନେତ୍ରାୟ ପଶ୍ୟବାୟ ଶୁଭୈ ନମଃ। ବେଟ ନି ବେଟ। ପ୍ରହାରକଂ କୁଷ୍ଠରାଜ୍ୟ ପ୍ରହାରକଂ ଦେବାସୁରମନୁ ଏଇଟା ଦେଖୁନ୍, ପୂଜା ସରଲାନ। ପୂଜା ସରଲା ପରେ ଏଇଟା ଆଶୀର୍ବାଦ ଦଉଛନ୍। ବେଲେ ସେଥିର୍ ଲାଗି ସମସ୍ତେ ଏଇଟା ବସିଛୁଁ। ଆଉ ଆଶୀର୍ବାଦ ଦେଇ ସାରଲା ପରେ ହେଟା କଲସର ପାଏନ୍ ସବୁକୁ ଛିଟବେ। ତାପରେ ଏଇଟା ପୂଜା ସରଲାନ, ଆଳତି ସରଲାନ, ତାପରେ ହୋମ ବି ସରଲା, ଆଳତି ସବୁ, ପୁଷ୍ପାଞ୍ଜଳି ସବୁ ସରଲାନ। ଏଇଟା ଲାଷ୍ଟକେ ଆଶୀର୍ବାଦ ଦଉଛନ୍। ମସ୍ତକ ରଖନ୍ତୁ ପ୍ରଭୁ ହୃଷୀକେଶ, ଲଲାଟ ସ୍ଥାନ ରଖନ୍ତୁ ପ୍ରଭୁ ପୀତବାସ, ମଙ୍ଗଳ ରକ୍ଷା କରନ୍ତୁ ନାରାୟଣ। ଖାଇ ସାରଲେନ ଭେଲ ଯେ? ଦେଇ ଦିଅ, ଧର। ଏଇଟା ନିକେ ସମସ୍ତେ ହେଟା ଖାଇ ସାରଲେନ, ଲାଷ୍ଟରେ ଆମେ ଅଛୁଁ ହେଟା। ଆରୁ ନିକେ ଏଟା ପୁରୀ ଟିକେ କମ୍ ହେଇଗଲା, ବେଲେ ଯେନ୍ ଅଟା ଥିଲା ଆଉ ଟିକେ ଏଇଟା ଗରମ ଗରମ ପୁରୀ ଛାନୁଛେଁ। ତେଲର ଅବସ୍ଥା ଦେଖୁନ୍। ଆଉ ମୁଇଁ ଟିକେ ବେଲଲା ବେଲେ ବେଶୀ ଟିକେ ଅଟା ୟୁଜ୍ କରସିଁ କିନି, ବେଲେ ନାନୀ ଟିକେ ଠିକ୍ ବେଲସନ୍, ହେଥିର୍ ଲାଗି ଟିକେ ତେଲ୍ ଜଲ୍ଦି ଖରାପ ହେଇଯାଏସି। ହେଥିର୍ ଲାଗି ବୋଲିକିରି ଆମେ କମ୍ କମ୍ ତେଲ୍ ଦେଇକିରି କରସୁଁ। ତାପରେ ଏଇଟା ଲାଷ୍ଟକେ ନାନୀ ମୁଇଁ ଖାଇଲୁ, ଆଉ ସମସ୍ତେ ଖାଇ ସାରଲେନ। ଆଉ ଦୁଇଟା ନ ପୁରୀ ଆନିଛେ, ଆଉ ତରକାରୀ ହାଁଡ଼େ ଆନିଛେ। ତାପରେ ଏଇଟା ଖାନା ପିନା ଚାଲିଛେ। ବଢ଼ିଆ ଦିଶୁଛନ୍। ସମସ୍ତଙ୍କୁ ବାଏ ବାଏ, ଗୁଡ୍ ନାଇଟ୍। ଭଲ୍ ଦିଶୁଛନ୍।